Hey guys, good morning. स्वागत है आप सभी को हमारे ब्लॉग में। ସାଙ୍ଗମାନେ, ଆଜି ଦେଖୁନ୍ ବୁଲି ଆଇଛୁଁ। ଏଟା ବୀରାମୁଣ୍ଡା ଗାଁରେ, ବୌଦ୍ଧ ଡିଷ୍ଟ୍ରିକ୍ଟରେ ଅଛେ। ଆଉ ପାହାଡ଼ ଅଛେ, ପାହାଡ଼ ଚଢ଼ମା ଏଟା। ଏଟା ହେଲା ରାସ୍ତା, ପାହାଡ଼ ଉପରେ ଝରଣା ଅଛେ କହୁଛନ୍। ତ ଆସୁନ୍, ପାହାଡ଼ ଚଢ଼ମା, କେନ୍ତା ଝରଣା ଅଛେ ଦେଖମା। ପୁରା ଘୋର ଜଙ୍ଗଲ ଏ। ମୋର୍ ସାଙ୍ଗେ ଆଉ ଗୋଟେ ଭାଇ ଅଛନ୍, କେନ ରହିଗଲେ ସେ ଭାଇ ଯେ, ବହୁତ ଦୂରେ ରହିଯାଇଛନ୍। ତ ଗାଇସ୍, ସିଢ଼ି ନାଇଁନ, ପଥର ପଥର ଅଛେ ସବୁଆଡ଼େ, ପଥରରେ ଚଢ଼ି ଯାଉଁ। ଉପରେ ଚଢ଼ଲା ବେଳକୁ ଥଣ୍ଡା ଥଣ୍ଡା ଲାଗୁଛେ। ହନୁମାନ ମାନେ ବି ଅଛନ୍। ପୁରା ଖତରନାକ ଜଙ୍ଗଲ ଏ। ପାହାଡ଼ ଉପରେ ନଦୀ ଅଛନ୍, ଶୁନବାର୍ ଲାଗି କହୁଛନ୍ ବଢ଼ିଆ ନଦୀ। ପିକନିକ୍ ସ୍ପଟ୍ ଏ, ବହୁତ ଲୋକ ଆସନ୍। ଉପରେ ଶିବ ମନ୍ଦିର ବି ଅଛେ। ତ ଜୟ ଭୋଲେ ବାବା, ଜୟ ଶିବ ଶମ୍ଭୁ। ମୋର୍ ସାଙ୍ଗେ ମାନସ ଅଛନ୍, ପଛେ ପଛେ ଚାଲୁଛନ୍। ଭୁଜା ଖାଇ ଦେଇଛନ୍ ପେଟେ, ପାଣି ବି ପିଇ ଦେଇଛନ୍ ଟିକେ ଟିକେ। ଦେଖୁନ୍, ସିଢ଼ି ଚଢ଼ବାରୁ ଉତରବାରୁ ଭୁଜା ଜିରୁଛେ କି ନି ଜିରୁଛେ ଯେ। ଭିଡ଼ିଓରେ କଣ୍ଟିନ୍ୟୁ ଥିଲେ ସବୁ ଦେଖିପାର। ତଲୁ ଦେଖିକରି ସିନ୍ ତ ଭଲ୍ ଲାଗୁଛେ, ଉପରେ ବି ଭଲ୍ ଥିବା ବୋଧେ ଏନ୍ତା। କାଁ କରି ହେଲା କଥା ନାଇଁ କହ। 6 minus 5 is equal to 4 ଦେଖି ମୁଁ ବି। ସେଥିରେ ଏନ୍ତା ଗୋଟେ ଜଙ୍ଗଲ, ଏଥର କେନ୍ତି ଭୂତ କାରବାର କରସି ସେଠି ଦେଖ। ଏ, ହେନ୍ତା କଥା ନାଇଁ କହ। ସେମାନେ ଗୋଟେ ଜାଗାରେ ଏନ୍ତା କରି ବସବେ। ଦେଖୁନ୍ ଫ୍ରେଣ୍ଡସ୍। ଆର୍ ଇନ ଯଦି ଭୂତ ଅଛେ ବୋଲେ ଇ ଡବାକେ ଉଡ଼େଇ ଦିଅ ବୋଲେ, ସେ ଡବାକେ ଉଡ଼େଇ ଦେସି ସେ। ମୁଇଁ ବି ଆସି ଅଲରେଡ଼ି ଅଧା ଦୂର ଆସି ସାରିଲୁନ। ଫିର୍ ଆର୍ ଉପରେ ଅଛି। ମାନସ ଚଢ଼ୁଛନ୍ ଉପରେ ଉପରେ, ମୁଇଁ ବି ଚଢ଼ୁଛେଁ। ଝରଣାର ଆବାଜ ହଉଛି। ଛୋଟ ଛୋଟ ଲଭର୍ସ ମାନେ ତାକର୍ ନାଁ ମାନେ ଲେଖିଛନ୍ ଏଟା। କେନ୍ ଯାଉଛ? ହେଟା ଝରଣା ଉପରେ ଅଛି, ଚାଲ। ହଁ, ଉପରେ ଅଛି, ଚାଲ ତ। ଅଲରେଡ଼ି 1 କିଲୋମିଟର ଚଢ଼ି ସାରଲୁନ ଆମେ। ମାନସ ବାବୁ ଭୁଜା ଜିରାବା ଲାଗି ରନିଂ କରୁଛନ୍। ସିଢ଼ିଟା କିନ୍ଦ୍ରି କିନ୍ଦ୍ରି ଅଛେ ବୋଧେ। ଥକି ଗଲୁନ ଅଲରେଡ଼ି। ବାହାର ଭିଉ ଭଲ୍ ଦିଶବା ଏବେ। ଗାଁ ନାଁ ହଉଛେ ବୀରାମୁଣ୍ଡା, ବୀରାମୁଣ୍ଡା ଜଲପ୍ରପାତ। ସିନ୍ ଦେଖୁନ୍। ଏଟା ସେ ସିଢ଼ି। ଝରଣାର ଖୁଲୁ ଖୁଲୁ ଆବାଜ ଆସିଗଲାନ। ଧର, କ୍ୟାପଚର୍ କର। ଷ୍ଟାର୍ଟ କଲେ ନାଇଁ ଚାଲୁଥାଏ। ହଁ, ଚାଲୁଛେ। ସବ୍ ବ୍ଲଗ୍ ବନାଲେ ଦେଖବା କି? ଗାଇସ୍, ଆମେ ହିଆଡ଼ୁ ଆସିଥିଲୁ, ଦେଖ, ଏଟା ରାସ୍ତା, ଏଟା ମାନସ। ଆଉ ଅଲରେଡ଼ି ମନ୍ଦିର ପାଖାପାଖି ପହଞ୍ଚି ଆସିଲୁଣି ଆମେ। ଚାଲ। ହଁ, କେନ? ହଁ, ହେଲା ଆଗେ ଯାଉଁ ତାର ମନ୍ଦିର। କାଁ କରି ଯିବୁ ଭାଇ? ନାଇଁ, ନାଇଁ, ଥାଉ। ହେଆଡ଼େ ଯାଉଁ, ହେଆଡ଼େ, ହେଆଡ଼େ, ହେବାଟ ନି ଯାଅ। ରିସ୍କ କାଁ ନେବା ଅଛେ ବାବୁ? ହେନୁ ଚଢ଼ି ହେବା କେ ଉପରକେ? ଉପରକେ ଜୁଆର ଫଟୋ ହେମୁ, ଚାଲ। ନିହାଲା ଜାଗା ମାନକେ ଯାଉଛ। ହଁ, ହେଆଡ଼େ ଚଘବା ପଡ଼ବା, ହେନୁ ଚଘି ପାରବ ଭା? ହଏ। ହଁ, ଓହ୍ଲି ଗଲା, ହେ ପ୍ରଭୁ। ଫାଇନାଲି ଗାଇସ୍, ଆମେ ପହଞ୍ଚି ଆସିଗଲୁନ ଭୋଲେନାଥର ମନ୍ଦିର ପାଖେ। ଚଲୋ। ହଏ। ହେ ପ୍ରଭୁ। ଅର୍ ଫାଇନାଲି ଗାଇସ୍, ଦେଖ, ଆମେ ପହଞ୍ଚି ଗଲୁ ଶିବ ବାବାର ମନ୍ଦିରକେ। ଯେନ୍ଟା ଝରନା ଝରୁଛେ। ବ୍ୟୁଟିଫୁଲ୍ ସିନ୍ ଅଛେ ରହେବାର୍ ଲାଗି, ବସବାର୍ ଲାଗି। ବାବା ବେଗେଶ୍ୱର ମନ୍ଦିର। ଆର୍ ୱାଓ, ତଲା ସିନେରୀ ଦେଖିଲେ ଆପଣମାନେ ବି ଖୁସ୍ ହେଇଯିବେ। ମନ୍ଦିର। ଓହୋ, क्या ब्यूटीफुल जगह है। ଦେଖୁନ୍, ଆମେ ହେ ରାସ୍ତାରେ ଆସିଥିଲା, ମାନସ ପୁରା ଥକି ଗଲେ। ଏଟା ରୋଷେଇ କରବା ଜାଗା ବୋଧେ ହେଲା। ଆଉ ଶିବ ବାବାର ଲିଙ୍ଗ ଅଛେ, ସିଆଡ଼େ ବି ଉପରକେ ଚଢ଼ବାର୍ ଲାଗି ରାସ୍ତା ଅଛେ ବୋଧେ, ଲେକିନ୍ ନାଇଁ ଚଢ଼ି ପାରା। ଏଟା ଝରନା, ଯେନ୍ ଝରନା ଝୁରୁଛେ। ପାନିଟା ଉତରୁଛେ ଦେଖ। ଆସ। କିଛି ନୁହେଁ। ଭାବି ପାରୁଥିବେ ଆମେ କେତେ ଦୂର। ଭଗବାନ ଶଙ୍କରକେ କୁହାଯାଏସି ପଶୁପତି, ସେ ସବୁ ପଶୁମାନଙ୍କର ଦେବତା ସେ। କେନ୍ତା ତାଙ୍କର ଥାନେ ସିଂହ ବି ରହେଲେ, ଗାଏ ବି ରହେଲେ, ମଜୁର ବି ରହେଲେ, ଆରୁ ଆମର ଇ ମୂଷା ବି ରହେଲେ, ସାପ ବି ରହେଲେ। ସେଥିପାଇଁ ତାହା କୁହାଯାଏ ପଶୁପତି। ଫାଇନାଲି ଗାଇସ୍, ଆମେ ଏବେ ଉତରୁଛୁଁ। ଭୋଲେ ବାବାର ଦର୍ଶନ କଲୁ, ସବୁଟା ଦେଖଲୁ, ବହୁତ ଭଲ୍ ଲାଗଲା। ନେକ୍ସଟ ଟାଇମ୍ ବେଟର ଲକ୍ ଫିର୍ ନିହାତି ଆସ୍ମା। ଦେଖୁନ୍, ଏଟା ମନ୍ଦିର, ବହୁତ ଭଲ୍ ଭଲ୍ ଜାଗା ଅଛେ, ସିନେରୀ ବହୁତ ଭଲ୍। ମାନସ ଭାଇ ଉତରି ସାରଲେନ, ତ ଫାଇନାଲି ମୁଇଁ ଅଲଗା କେବେ ଗୋଟେ ସଣ୍ଡେ ସ୍ପେଶାଲ ଆସ୍ମୁ। ତ ଇନ ଯଦି ଗଭର୍ନମେଣ୍ଟ ସିଢ଼ି ସୁଢ଼ା ଟିକେ ଭଲ୍ କରି ବନେଇ ଦେତା, ଇନ ସ୍ଥାନୀୟ ପ୍ରଶାସନ, ତ ବହୁତ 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 ଭଲ୍ ହେତା। ସ୍ଥାନୀୟ ପ୍ରଶାସନକୁ ଅନୁରୋଧ, ଏମାନେ ଯଦି ଦେଖି ଦୁଖା ପାଉଛନ୍, ମାନେ ସିଢ଼ି ଫିଢ଼ି ଟିକେ ବନେଇଦେଲେ ଟୁରିଷ୍ଟ ଭଲ୍ କରି ଆସ୍ବେ। ଫାଇନାଲି ଗାଇସ୍, ଆମେ ମନ୍ଦିର ବୁଲି ସାରଲୁ, ଫଟୋ ଉଠା ବି ହେଲୁ। ଆରୁ ଯିମା। ଦେଖୁନ୍, ଉପରୁ ବହୁତଟେ ବଢ଼ିଆ ସିନ୍ ହେ। ଇଟା ବୌଦ୍ଧର କଣ୍ଟାମାଲ ବ୍ଲକ ବିରାମୁଣ୍ଡା ଗାଁରେ ଅଛେ। ପାହାଡ଼ ନ ପୁରା ଟିପିରେ ଶିବ ମନ୍ଦିର ଅଛେ ଯେନ୍ଟା। ଅଲରେଡ଼ି ମାନସ ଯେତେ ହରବର ହଉଛନ୍ ଯେ ପେଟଟା ଚିରି ଗଲା ବୋଲିକରି ପଲେଇ ଗଲାନ। ଦେଖୁନ୍, ରାସ୍ତା ତ ପୁରା ସେ ହଲିଉଡ଼ ମୁଭିରେ ଆମେ ଯେନ୍ତା ଦେଖସୁଁ ମୁଭି, କାଣା ନା ତୁମର ଆମାଜନ ଜଙ୍ଗଲ, ଏନ୍ତା ଲାଗୁଛେ। ଆର୍ ବହୁତ ଏକ୍ସାଇଟେଡ଼ ବି ଲାଗୁଛେ ଆର୍ ବହୁତ ଭଲ୍ ବି ଲାଗଲା ଆସିକରି ଏନାକା। ଫାର୍ଷ୍ଟ ଟାଇମ୍ ମୁଇଁ ଏନ୍ତା ଜଙ୍ଗଲ ଆସିଛେଁ ଏନ୍ତା। ସେଫ୍ଟିଲି ଦେଖି ଦେଖି ଉତରବା ପଡ଼ବା। ଦେଖୁନ୍, ଆମେ ହେ ରାସ୍ତାରେ ଆଇছিନା ମନ୍ଦିର ପୁରା। ମାନସ ସ୍ପିଡ ପଲଉଛନ୍। ମାନସ, ସେ ପାଖରୁ ଫଟୋ ଦୁଇଟା ହେଇଥିତା ନା, ସେ ପାଖରୁ। ପଲଟା ତ ଚାକିରି କରବାର୍ କାଣା ଅଛେ ନ? ରାସ୍ତା ଯେନ୍ତା ଅଛେ ଯେ, ହେଁ? ଇଟା ଅଛେ ଯେ ଭଲ୍ ଲାଗୁଛେ। ମାନସ ବି କହୁଛନ୍ ଯେ ଆକ୍ଚୁଆଲି ତାଙ୍କୁ ଭଲ୍ ଲାଗୁଛେ ପୁରା। ବହୁତ ଘଞ୍ଚ ଜଙ୍ଗଲ ପୁରା। ଏଟା ଝରନା ବହୁଛେ ହେନୁ। ପାହାଡ଼ ତଲେ ଦେଖିପାରବେ ଝରନା। ମୁଇଁ ପାଖକୁ ତ ଦେଖି ନି ପାରେ। ଦେଖୁନ୍, ଝରନାଟା ଏଟା, ଯେନ୍ଟା ଆପଣଙ୍କୁ ଝରନା ଦେଖାନି, ହଁ, ଷ୍ଟାର୍ଟିଂରୁ ଆସିଛି ଉପରୁ। ମନ୍ଦିର ଉପରୁ ଝରନାର ଉତ୍ପତ୍ତି। ବାବୁଟା ସ୍ପିଡ୍ ଯାଉଛେ ତ ଆମେ ବି ଫାଇନାଲି ଟିକେ ସ୍ପିଡ୍ ଯିବା ଲାଗି ଚେଷ୍ଟା କର୍ମା। ଫଟାଫଟ ଉତରିମା, କାଁ କରି ସନ୍ଧ୍ୟା ହେଇଗଲାନା।